ତୁଇ ଆଣ୍ଟିର ଚ୍ୟାନେଲ୍ କେ ଦୁଇ ଗୁଟା ସବସ୍କ୍ରାଇବ୍ କର। ଆଉ ଭ୍ୟୁ ପୁରା ବର୍ଷା ହେଇଯିବ। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆଶା କରୁଛେଁ ବହୁତ ଭଲରେ ଥିବେ ବୋଲିକରି। ଆଉ ଏଟା ଦେଖୁନ୍, ସକାଲୁ ସକାଲୁ ମୁଇଁ ଗାଧେଇ ଗୁଧା କରି ଭଗବାନଙ୍କର ଦର୍ଶନ କରିକରି ନେଇକେ ଏଟା ମୁଇଁ କିଚେନ୍‌କେ ପଲେଇ ଆସିଲିନ ଟିଫିନ୍ ବନାବାର୍ ଲାଗି। ଆଉ ଆଜି ପୁରା ଜବରଦସ୍ତ ଟିଫିନ୍‌ଟେ ବନବା, ମାନେ ନୂଆ ପ୍ରକାରର ଟିଫିନ୍‌ଟେ, ଯେନ୍ଟା କି ମୁଇଁ ଫାର୍ଷ୍ଟ ଏଟା ଅଏଲ୍‌କେ ଗରମ କରିଦଉଛେଁ। ଆଉ ମୁଇଁ ରାତିରେ ବୁତୁରେଇ ଦେଇଥିଲି ବିରି ଆଉ ବୁଟ୍ ଦାଏଲ୍ ଆଉ ଅରୁଆ ଚାଉଲ୍ ଟିକେ ବାଗେ, ତ ଏଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ଏଟା ଦେଖୁନ୍, ପିଆଜ ଟିକେ ଛୋଟ ଛୋଟ କରି କାଟିକରି ଦେଇଦେଇଛେଁ। ଆଉ ଏଟା ଜୁଆନି ପତର୍ ଦେଇକରି ଏଟା ନେଇକେ ସୋଢ଼ା ନମକ୍ ଦେଇକରି ଭଲସେ ମୁଇଁ ମିକ୍ସ କରି ନଉଛେଁ। ଆଉ ତାପରେ ମୁଇଁ ଏଟାକେ ଛାନ୍‌ମି। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ସବୁ କିଛି ଆପଣମାନଙ୍କୁ ମୁଇଁ ସେୟାର କରୁଛେଁ। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସହ ବି ଟିକେ ସେୟାର କରିଦେବେ। ଆଉ ବହୁତ ଦିନ ପରେ ମୋର ଭିଡ଼ିଓଟା ଆସୁଛେ, ମାନେ ବିଲକୁଲ ବି ଦେଇ ନାଇଁ ହଉଥେ, ବିଲକୁଲ ବି ମାନେ ଟାଇମ୍ ନାଇଁ ମିଲବାର୍। ଆଉ ମୋବାଇଲର ବି ମୋର କିଛି ପ୍ରୋବ୍ଲେମ୍ ଥିଲା, ଯେନ୍ଟା କି ଆପଣମାନଙ୍କୁ ସବୁ କିଛି ମୁଇଁ କହେମି। ଆଉ ମୋର୍ ଧନଶ୍ରୀର ଦିହ ବି ଟିକେ ମାନେ ଭଲ୍ ନାଇଁନ, ମାନେ ପାଗ୍ ଲାଗି ନାଇଁ କେଁ, ସେ ଟିକେ ଥଣ୍ଡା ହେଇଯାଇଛେ, ତ ମାନେ ସେ ଟୋଟାଲି ବି ନାଇଁ ରହେବାର୍। ଆଉ ପୁରା ଏତେ ମାନେ ଥଣ୍ଡା ହେଇଯାଇଛେ ନାଇଁ କେଁ, ପୁରା ତାର୍ ନାକ୍ ନୁକା ପୁରା ଚୁଟି ହେଇଗଲାନେ, ସେ ପୁରା ବହୁତେ କାନ୍ଦଲା, କିଛି ଖାଇଲା ନାଇଁ, କିଛି ନାଇଁ। ତାକେ ରାତିରେ ହସ୍ପିଟାଲ ନେଇକରି ଯିବାର୍ ପଡ଼ଲା, ତାକେ ରାତିରେ ହସ୍ପିଟାଲ ନେଇକରି ଗଲେ। ତ ସେଥିର୍ ଲାଗି ମାନେ ଭଲ୍ ବି ନାଇଁ ଲାଗ୍ବାର୍। ହଁ, ମାମା ଫେର୍ ସ୍କୁଲ ଯାଉଛେ, ମାନେ ମତେ 6 ବଜେନୁ ଉଠବାର୍ ପଡ଼ୁଛେ, ତାକେ ଟିଫିନ୍ ଦେଇକରି ପଠାମି, ତାପରେ ଘରର୍ କାମ୍ କର୍ବାର୍, ତେଥିରୁ ଛୁଆ ଉଠବା, ଏନ୍ତା କରି ମତେ ବିଲକୁଲ ବି ମାନେ ଟାଇମ୍ ନାଇଁ ମିଲେ। ତ କାଣା କହେମି ଆଉ ଆପଣମାନଙ୍କୁ, ବ୍ଲଗ୍ ଦେବାର୍ ଲାଗି ପୁରା ମାନେ ପଧରା ଲାଗିଯାଏସି। ଆଉ ଯେତେବେଲେ ବି ମୁଇଁ ଭିଡ଼ିଓ ପୋଷ୍ଟ କଲେ ପ୍ଲିଜ୍ ଟିକେ ଆପଣମାନେ ସପୋର୍ଟ କରବେ। ବହୁତ ସାରା ତ ଭଲ୍ ପାଇବାର୍ ଦଉଛନ୍, ଆହୁରି ବି ଭଲ୍ ପାଇବାର୍ ଦଉନ୍। ଆଉ ଦେଖୁନ୍, ହେଇଗଲା ବରାଟା, ପୁରା ମସ୍ତ ହେଇଛେ। ଆଉ ଦେଖି ପାରୁଥିବେ, ପୁରା ମାନେ ହଲଦିଆ ହଲଦିଆ ଦେଖାଯାଉଛେ ଆଉ ପୁରା ନରମ୍ ହେଇଛେ। ଆଉ ଦେଖିପାରୁଥିବେ, ଭିତରଟା ବି ପୁରା ମସ୍ତ ହେଇଛେ। ତ ମୁଇଁ ଏବେ ଯାଉଛେଁ, ଟିଫିନ୍ କରିଦେମି। ଆଉ ହଜବେଣ୍ଡ ନୁହେଁ ଆସନ୍ତାରେ, ସେ କାମରେ ଯାଇଛନ୍। ତ ଏଇଟା ଦେଖୁନ୍ ମିର୍ଚା ଦୁଇଟା, ଆଉ ମିର୍ଚା ଟିକେ ନାଇଁ ଖାଇଲେ ଭଲ୍ ନାଇଁ ଲାଗେ ମତେ ଦେଖୁନ୍ ତ ଫ୍ରେଣ୍ଡସ୍। ତ ମୁଇଁ ନୁ କଞ୍ଚା ମିର୍ଚା ଦୁଇଟା ଛାନି ନେଇଛେଁ। ଆଉ ତାର୍ ସାଙ୍ଗେ ମୁଇଁ ନେମି ଚାହା। ଚାହା ଟିକେ ମତେ ନାଇଁ ପିଇଲେ ଭଲ୍ ନାଇଁ ଲାଗେ। ଦିନେ କାଣା ହେଲା ନା, ଚାହା ନାଇଁ ପିଇଲେ, ମାନେ ଭୁଲିଗଲି ଚାହା ପିଇବାର୍‌କେ। ମାନେ ଏତେ ଜୋର୍ ମୁଡ଼୍ ଦୁଖାଲା ଯେ କାଣା କହେମି ଫ୍ରେଣ୍ଡସ୍, ପୁରା 3 ବଜେନୁ ମୁଡ଼୍ ଦୁଖାଲା ଯେ ନାଇଁ କେଁ, ପୁରା ମାନେ ସେ 12, 12:30 ବଜାକ ମୁଡ଼୍ ଦୁଖାଲା। ତ ଚାଲ ଖାଇଦେମା। ଆଉ ଏଇଟା ଦେଖ, ହଜବେଣ୍ଡ ଲାଗି ଫେର୍ ଟିଫିନ୍ ବନେଇ ଦେଇଛେଁ। ଏଇଟା ଦାଏଲ୍ ଚଟନି, ଆଉ ସେ ଟିକେ ମୋଟା ଦାଏଲ୍ ଚଟନି ପସନ୍ଦ କରସନ୍, ତ ତାର୍ ସାଙ୍ଗେ ଅଛେ ତେତେଲ୍ ଖଟା। ତ କେନ୍ତା ଲାଗଲା କହେବେ। ସକାଲୁ ସକାଲୁ ଭାଇ ମଟନ୍ ଆଣଲା, ରଖିଦେଲା, ଆଉ ସେ ଯାଇଛେ ଦୁକାନ। ଆଉ ବର୍ଷା ପାଗରେ ତ ପୁରା ଜବରଦସ୍ତ ଆଜି ପାଗଟେ ହେବା ମଟନ୍‌ର। ତ ମଟନ୍‌କେ ଧୁଇ ଧୁଆ କରି ସଫା କରି ନେଇକେ ହଲ୍ଦି ପାଉଡର ଦେଇକରି ସାନିକି ରଖିଦେଇଛେ। ଆଉ ଇଆଡ଼େ ଅଏଲ୍ ଗରମ ହେଇଗଲା କରି ପିଆଜକେ ଏଇଟା ମୁଇଁ ଭାଜି ଦଉଛେ। ଆଉ ଯେନ୍ସି ବି ଆଇଁଷିଆ ଜିନିଷ୍ ରାନ୍ଧଲେ ନେଇକେ ମୁଇଁ ସୋରଷୋ ତେଲରେ ହିଁ ରାନ୍ଧସି। ଆଉ ମୋର୍ ଭାତ୍‌ଟା ବି ଇଟା ଦେଖୁନ୍ ହେଇଗଲାନ। ଆଉ ଆଲୁ ଇଟା ଯୋଡ଼େ ମୁଇଁ ନେଇଛେଁ ହଜବେଣ୍ଡ ଲାଗି, ସେ ଆଲୁ ଟିକେ ଖାଏସନ୍ ମଟନ୍‌ରେ କୁହନ୍ ତ। ଆଉ ଦେଖୁନ୍, ସାଦା ସିମ୍ପଲ୍ ଜିରା ବାଟ୍‌ମି, ଯେନ୍ଟାକି ଜିରା, ଆଉ ଶୁଖା ଲଙ୍କା, କଞ୍ଚା ଲଙ୍କା, ତାପରେ ଲେସୁନ୍ ନେଇଛେଁ, ଆଉ ଅଦରକଟା ସରିଯାଇଛେ ତ ନେଇଯାଇଛନ୍। ଆଉ ଦାଏଲ୍ ବି ମୋର୍ ହେଇଗଲାନ ରେଡ଼ି। ତ ଦେଖୁନ୍, ପିଆଜକେ ଭଲସେ ଭାଜି ଦଉଛେଁ। ଆଉ ଭାଜି ହେଇଗଲା ପରେ ମସଲା ବି ମୁଇଁ ଗ୍ରାଇଣ୍ଡିଙ୍ଗ କରି ନେଇଛେଁ। ତ ଏବେ ଏଇଟା ମସଲାକେ ଦେଇଦେମି, ଆଉ ମସଲାକେ ଟିକେ ଭଲସେ କଷି ନେମି। ତାପରେ ଦେଖୁନ୍, ଇନୁ ଏଇଟା କାଶ୍ମୀରୀ ଲଙ୍କା ପାଉଡର ଆଉ ଆମର କାଣା କି ଗରମ ମସଲା, ବେଶୀ କିଛି ମସଲା ମୁଇଁ ୟୁଜ୍ ନାଇଁ କରବାର୍, ସାଦା ସିମ୍ପଲ୍ ହିଁ ବନାମି। ତ ସେଥିର୍ଲାଗି ମସଲା କଷି ହେଇଗଲା ପରେ ତାପରେ ଦେଖୁନ୍, ମଟନ୍‌କେ ଇନୁ ମୁଇଁ ଦେଇଦେଲି, ଆଉ ଭଲସେ ମଟନ୍‌କେ କଷି ନେମି, ଯେନ୍ଟାକି ଅଏଲ୍ ବାହାରିବାର୍ ଯାକ୍। ତ ମଟନ୍ ଦେଖୁନ୍, ମୋର୍ ବହୁତ ବଢ଼ିଆ ସେ ପୁରା କଷି ହେଇଗଲାନ, ଅଏଲ୍ ବି ବାହାରିବାର୍‌କେ ଲାଗିଛେ। ତ ଏବେ ପ୍ରେସର୍ କୁକର୍ ଦେଇକରି ମୁଇଁ ସିଟି ମାରିଦେମି। ଚାର୍ ପାଞ୍ଚଟା ସିଟି ମାରଲା ପରେ ମଟନ୍ ମୋର୍ ପୁରା ରେଡ଼ି ହେଇଯାଇଛେ। ଦେଖିପାରୁଥିବେ, ପୁରା ତାର୍ ତରିଟା ତ ଦେଖିପାରୁଥିବେ, ପୁରା ୟାମି ୟାମି ହେଇଛେ। ଆଉ ମଟନ୍‌ଟା ବି ବହୁତ ବଢ଼ିଆ ଭାବରେ ପୁରା ସିଝିଛେ। ଖାଇଲେ ହିଁ ଜଣା ପଡ଼ବା କେତେ ମାନେ ଟେଷ୍ଟ ଲାଗ୍‌ବା ଯେ। ଆଉ ଗରମ ଅଛେ ନା, ତ ଟିକେ ବେଶୀ ଝୁଲିଆ ଅଛେ, ଯେତେବେଲେ ଥଣ୍ଡା ହେଇଯିବା ମୋଟା ଆସ୍‌ବା। ଆଉ ଇହାଦେକା ଟାଇମ୍ ହେଇଛେ 12:30ଟା, ତ ମୁଇଁ ଖାଇମି ବାସି ପଖାଲ୍, ଯେନ୍ଟାକି ରାତିରେ ମୁଇଁ ରଖିଦେଇଥିଲି। ତ ବାସି ପଖାଲ୍‌ଥିରେ କାଣା କାଣା ହେଇଛେ ଆପଣମାନଙ୍କୁ ଦେଖଉଛେଁ। ତ ବାସି ପଖାଲ୍‌ଥିରେ ହେଇଛେ କରଲା ଭଜା, ତାର୍ ସାଙ୍ଗେ ବଡ଼ି ପୋଡ଼ା, ଟମାଟର ପୋଡ଼ା, ପିଆଜ ଆଉ ଶୁଖା ଲଙ୍କା। ଆଉ ବାସି ପଖାଲ୍‌ରେ ଫାଷ୍ଟ ତ ମୁଇଁ କଞ୍ଚା ମିର୍ଚାକୁ ଚିଟକି ଦେଲି, ତାପରେ ବଡ଼ି ଟମାଟରକେ ଭଲସେ ଚିଟକି ଦଉଛେଁ। ଆଉ ଖାଇସାରିଲା ପରେ ଆପଣମାନଙ୍କର ସହିତ ମୁଇଁ କଥା ଲାଗୁଛେଁ। ତୋର୍ ମୁହଁ କେନ୍ତା କରିଛୁ ଏଟା, ଦୁଷ୍ଟ ଝିଅ, ଏ ଦୁଷ୍ଟ ଝିଅ। ଦେଖୁନ୍, ତାର୍ ମୁହଁ କେନ୍ତା କରିଛେ, ଦେଖୁନ୍ ଖାଲି ଦେଖୁନ୍, ହେଁ, ଦେଖୁନ୍, ଦେଖୁନ୍, ହେଁ, କେନ୍ତା ଲଗେଇଛେ ତାର୍ ମୁହଁ, ଦେଖୁନ୍ ତ, ହେଁ। ବାପା କାଣା ଆନିଥିଲେ, ହେଁ? କାଣା ଆନିଥିଲେ? କାଣା ଖାଉଛ? ହେଁ, କ୍ରିମ୍ ରୋଲ୍ ଖାଉଛ? ହେଁ? ଏ ବେଟା, କ୍ରିମ୍ ରୋଲ୍ ଖାଉଛ? ସବୁ କ୍ରିମ୍ ମୁହଁ ସାରା ଲାଗୁଛେ, ଦେଖୁନ୍। ଦୁଷ୍ଟକେ ଦେଖୁନ୍, ଇ ଦୁଷ୍ଟକେ। ପଡ଼ିଯିବୁ, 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 ସୁନା ପଡ଼ିଯିବୁ। ଦୁଷ୍ଟ ନାଇଁ ହୋ ବେଟା। ହେଁ? ଛାତ ଉପର ସାରା ଖାଲି ବୁଲୁଛୁ, ହେଁ? ଟିକେ ଯଦି କବାଟ ଖୋଲିଦେବ ନି କେଁ ଫ୍ରେଣ୍ଡସ୍, ପୁରା ଛାତ ଉପର ସାରା ଖାଲି ବୁଲୁଛେ। ହେଇ। ଗେଲୁ, ସୁନୁ, ହସି ଦିଅ ଟିକେ। ହସି ଦିଅ ଟିକେ, ହସି ଦିଅ। ମାମା, ମତେ ଟିକେ ଦିଅ ତ। ଦିଅ ଗୋ, ଟିକେ ଦିଅ। ଦିଅ ଟିକେ, ଦିଅ। ଦିଅ। ଦିଅ ଟିକେ। ମାମା, ଟିକେ ଦିଅ। ନି ଦଉ। ଟିକେ ଦେ, ଟିକେ ଦେ। ଟିକେ ଦେ, ଦେ, ଦେ ବେଟା ଦେ। ଦେ ଗୋ ଦେ। ଦେ ଟିକେ। ଟିକେ ଦେ। ନି ଦଉ। ନି ଦଉ। ନି ଦଉ ତ। ଦୁଷ୍ଟ ଝିଅ, ଏ ଦୁଷ୍ଟ ଝିଅ। ଛି, ଛି। ଚାଲ, ହାତ ଧୁଇମି, ଚାଲ। ସମୟ ହେଲାନ। ଚାଲ। ଦୁଷ୍ଟ କାମ ସବୁ, ହେଁ? ତଲେ ହାତ ଦେଇକି ଫେର୍ ଖାଇସନ୍। ଚାଲ, ହାତ ଧୁଇଦମା, ଚାଲ। ଚାଲ, କେନୁ ହାତ ଧୁଇସ କି? ଚାଲ, ଆସ। ମାମା, ଗଲା ସବୁ ମୁହଁ ବେକ ଯାକେ ଲଗାଲାନୁ। ମୁଇଁ କାନ୍ଦୁ କାନ୍ଦୁ କରମି। ଆଉ ଭାଇକେ ଏଇଟା ଏବେ ଖାଇବାର୍ ଲାଗି ଦଉଛେଁ। ସମସ୍ତେ ଖାଇସାଇଲେନ। ଆଉ ହଜବେଣ୍ଡ ତ ଆଜି ବହୁତ ହି ମାନେ ଜଲ୍ଦି ଖାଇଦେଲେ, ଆଉ ସେ ତାଙ୍କର୍ କାମରେ ପଲାଲେନ। ମାମା ବି ଆମର ଖାଇସାଇଲାନ। ଆଉ ଏଇଟା ଭାଇକେ ଦେଇଦେମି, ତାରପରେ ମୋର୍ ଲାଗି ବି ଦେଖୁନ୍ ଇନୁ ଏଇଟା ମୁଇଁ ବାଢ଼ି ନେଲିନ ଖାଇବାର୍ ଲାଗି। କଞ୍ଚା ଲଙ୍କା ଗୋଟେ ନେଇଛେଁ, ସଲାଡ୍ ଟିକେ ନେଇଛେଁ, ଆଉ ମଟନ୍ ଟିକେ ନେଇଛେଁ। ଆଉ ଦାଏଲ୍ ଦୋଲା ଟିକେ ହେତେ ଭଲ୍ ନାଇଁ ଲାଗେ ମଟନ୍ ଥିରେ, ତ ଥାଉ, ନାଇଁ ଖାଉନ। ତ ଦେଖୁନ୍, ପୁରା ମସ୍ତ ଲାଗ୍ବା। ତ ଏବେ ମୁଇଁ ଏଇଟା ସାନି ଦଉଛେଁ ଭାତରେ, ଆଉ ଖାଇମି, ଆଉ ଆପଣମାନଙ୍କୁ ଫେର୍ କହେମି କେନ୍ତା ଲାଗୁଛେ। ସମସ୍ତେ ତ କହିଲେ ବହୁତ ବଢ଼ିଆ ହେଇଛେ, ମାନେ ସାଦା ସିମ୍ପଲ୍ ମସ୍ତ ଲାଗୁଛେ କହିଲେ। ତ ଚାଲ, ବହୁତ ପୁରା ବଢ଼ିଆ ହେଇଛେ, ପୁରା ଟେଷ୍ଟି ଟେଷ୍ଟି ଲାଗୁଛେ। ଆଉ ପୁରା ଜବରଦସ୍ତ ଥିଲା ଆଜି ମଟନ୍। ଆଉ ଏଟା ସନ୍ଧ୍ୟା ଟାଇମ୍ରେ ରେଡ଼ି ହେଇକରି ଘରୁ ମୁଇଁ ପଲେଇ ଆସଲି ଆମର୍ ଦୁକାନକେ, ଆଉ ସୁମତି ବି ରେଡ଼ି ହେଇକରି ଆସିଛନ୍। ଆଉ ଆମେ ଦୁହେଁ ନେଇକେଁ ଫ୍ରେଣ୍ଡ ଫ୍ରେଣ୍ଡ ହିଁ ହେସୁ। ମାର୍କେଟରେ ବି ତାକର୍ କାମ୍ ଥିଲା, ଆଉ ମୋର୍ କାମରେ ବି ଆସିଛନ୍। ମାନେ ମୋର୍ କିଛି କାମ୍ ଥିଲା, ଯେନ୍ଟା କି ବାବୁର୍ ପାଖେ, ବାବୁ ନା କେନ୍ କି? ଆଉ ତାମାନେ ସାଇଡ଼୍ରେ ଅଛନ୍, ହାଏ କର। ଆଉ ମୋର୍ ବହୁତ ବଡ଼ କାମ୍ କରିଦେଲେ, ଯେନ୍ଟା କି ମୋର୍ ମୋବାଇଲର ମାନେ ବହୁତ ପ୍ରୋବ୍ଲେମ୍ ଥିଲା, ହେଲେ ସବୁ କିଛି ସଲ୍ଭ କରିଦେଲେ। ଆଉ ମାମା ଆମର୍ ଶୋଇ ପଡ଼ିଛେ। ଆଉ କାଣା ଟିକେ କହ। କାଣା କହେମି, ତାକର୍, ଆମର୍ ସିଷ୍ଟରର, ତାକର୍ ଚ୍ୟାନେଲ୍କେ ସପୋର୍ଟ କରୁନ୍, ଆଉ ବହୁତ ସାରା ସ୍ନେହ ଶ୍ରଦ୍ଧା ଦଉନ୍, ଆଉ ଆମକୁ ମାନକୁ ଏନ୍ତା ସପୋର୍ଟ କରୁଥାଉନ୍। ଆମେ ତ ଆପଣଙ୍କର ଏରିଆର ଝି ମାନେ ହଉ, ଝି ବହୂ ସବୁ ହଉ ନା ହଉ। ତୁଇ ଆଣ୍ଟିର ଚ୍ୟାନେଲ୍କେ ଦୁର୍ଗୁଟା ସବସ୍କ୍ରାଇବ୍ କର। ଆଉ ଭ୍ୟୁର ପୁରା ବର୍ଷା ହେଇଯିବ। ଆଉ ବାବୁର କଥା ବହୁତ ବଢ଼ିଆ ଲାଗ୍ସି, ଯେନ୍ ପଦେ ପଦେ କହେସନ୍ ନିକେ ପୁରା ମସ୍ତ ଲାଗ୍ସି। ଆଉ ଯେନ୍ସି ବି ତାଙ୍କର୍ ଭିଡ଼ିଓ ଦେଖ, ତୁମେ ଯେନ୍ ପଦେ କହିଥିସ ନିକେ, ଷ୍ଟାର୍ଟିଂରେ ଯେନ୍ ଥିସି, ଏଟା ବହୁତ ବଢ଼ିଆ ଲାଗ୍ସି। ବହୁତ ମଜା ଲାଗ୍ସି, ନାଇଁ? ହଁ, ବହୁତ ବଢ଼ିଆ ଲାଗ୍ସି। ଏଇଟା ମୋର୍ ଗୁରୁ ଆକ୍ଚୁଆଲି, ସତ୍ କହେବାର୍ ଲାଗି। ହଁ, ସତ୍। ବହୁତ ବଢ଼ିଆ, ସବୁ ପୁରା ମାଷ୍ଟର ମାଇଣ୍ଡ, ମାଷ୍ଟର ମାଇଣ୍ଡ। ମୁଇଁ ଟିକେ କଲେ କରି ଯିମି ଏଇଟା। ମାଷ୍ଟର ମାଇଣ୍ଡ ଯେନ୍ଟା କି ନିକେ, ମାନେ ଭିଡ଼ିଓର ସବୁ କିଛି ଜାଣିଛନ୍, ଇ ଆମର୍ ୟୁଟ୍ୟୁବ୍ର, ମାନେ ଯେନ୍ସି ବି ମାନେ ପ୍ରୋବ୍ଲେମ୍ ହଉ, ସବୁ କିଛି ଜାଣିଛନ୍। ଆଉ ସବୁ କିଛି ମୋର୍ ମାନେ ଠିକ୍ କରିଦେଲେ, ବହୁତ ମାନେ ପ୍ରୋବ୍ଲେମ୍ ହେଇଯାଇଥିଲା। ଆଉ ଗୁଟେ କି ଦୁଇଟା ଜିନିଷ୍ ଯେନ୍ଟା କି ଅଛେ, ସେଟା ବି କରିଦେବେ। ଆଉ ବି କର୍ମା, ଯେନ୍ଟା ବି ଅସୁବିଧା ହେବା, ଆମେ ଅଛୁ ଯେ। ଆଉ ବହୁତ ବଢ଼ିଆ ଲାଗଲା, ମାନେ ଖୁସ୍ ଲାଗଲା। ତାକର୍ ସାଙ୍ଗେ ଭେଟ୍ ପଡ଼ିକରି ବହୁତ ଭଲ୍ ଲାଗଲା, ଆରୁ ଆମେ ବହୁତ ଦିନୁ ଭେଟ୍ ନାଇଁ ପଡ଼ିଥାଇ। ହଁ, ହଁ। କୋଶଲ ସୁନ୍ଦରୀ ବନ୍ଧୁ ମିଲନ ପ୍ରୋଗ୍ରାମରେ ଆମେ ଭେଟ୍ ପଡ଼ିଥିନୁ, ଆଉ ସେ ଦିନୁ ଆଉ ଭେଟ୍ ନାଇଁ ପଡ଼ିଥାଇ। ଏବେ ଉଠିଗଲେ, ଆମର ଉଠିଗଲେ। ଆକ୍ଚୁଆଲି ଆମର ହିରୋଇନ୍ ତ ହିରୋଇନ୍ ଆନୁ, ଆମେ ତ ତରାକୁଟା ଲୋକ। ଯୋ, ଏନ୍ତା ନି କହବ। ଲାଇକ୍, କମେଣ୍ଟ, ସେୟାର ଟିକେ କରିଦିଅ। ତୁମର୍ ମାନକର୍ ଲାଗି ଆମେ ହିରୋଇନ୍ ହେଲା। ଆଉ ଆମେ କେଁ ନିଜେ ହିରୋଇନ୍ ହେଇପାରମୁ କେଁ କହ? ବେଲେ ବହୁତ ବଢ଼ିଆ ଲାଗଲା, ମାନେ ଖୁସ୍ ଲାଗଲା। ଆଉ ମାନେ ସୋଚ୍ ବେଲେ ତ ଏନ୍ତା ମାନେ ଭେଟ୍ ଘାଟ ପଡ଼ି ନାଇଁ ହୁଏ, ମାନେ କିଛି କାମ୍ ଥିଲେ ଯାଇକି ଭେଟ୍ ପଡ଼ି ହେସି। ଆକ୍ଚୁଆଲି। ହେ କି ନି କହ? ବେଲେ ସେନ୍ତା କଥା ହେ। ଆଉ କାଣା କହେମି ଫ୍ରେଣ୍ଡସ୍, ତ ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ସେୟାର କରବେ, ନୂଆ ହେଇଛେ ବେଲେ ସବସ୍କ୍ରାଇବ୍। ତାଙ୍କର୍ ଚ୍ୟାନେଲ୍କେ ବି ଯାଇକରି ଦେଖବେ, ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ଦେସନ୍। ଆଉ ଯେନ୍ ମାନେ ନାଇଁ ଦେଖବାର୍ କନ୍ ତ ଯିବେ ଆଉ ଦେଖବେ। ହଁ, ସୁମତି ଫ୍ୟାମିଲି ବ୍ଲଗ୍ସକେ ଟିକେ ସପୋର୍ଟ କରବେ। ମତେ ଗୋଟେ ଖାଇଦିଅ। ସୁନା ଝିଅ ଗୋଟେ ଖାଇଦିଅ। ଆଉ ତମେ ଖାଇଦିଅ। କହ ବାବୁ। ମୁଇଁ କହୁଛେ, ତମେ କହ। ଖା ବେଟା, ଯିମା ଜଲ୍ଦି। ଆମେ ବି ଖାଏସୁଁ। ଗୁଆ, ତୁମର ଲାଗି କିଛି ନାଇଁ ନ ଯେ। ହଁ? ଆଉ ମାମାକେ ଏଟା ମଞ୍ଚୁରିଆନ୍ ଖା ବୋଇଲି ବେଲେ ସେ ନାଇଁ କହେଲା, ଚିକେନ୍ ରୋଲ୍ ଖାଇମି କହେଲା। ଆଉ ସେ ଡାକିଛେ, ସିଆଡ଼େ ବନଉଛନ୍ ଯେ। ଆଉ ଇନୁ ମୋର୍ ଧନଶ୍ରୀ ଦେଖୁନ୍ ଖାଇବାର୍ କେ କେନ୍ତା ହଉଛେ ସେ। ଆଉ ଭାଇ ଆନିକରି ଆସିଛେ ଫେର୍ ଚିକେନ୍। ତ କାଣା କରମି, ପକୋଡ଼ା ହିଁ ଛାନିଦେମି ବୋଲି ଭାବୁଛେଁ। ତ ପକୋଡ଼ା ହିଁ ଛାନଲେ ଖାଇ ହେବା। ଆଉ ସକାଲେ ତ ମଟନ୍ ଅଛେ ତାଲି, ବେଲେ ପକୋଡ଼ା ହିଁ ଛାନିଦେମି ବୋଲି ଭାବୁଛେଁ। ଆଉ ଅଦା ଟିକେ ନଉଛେଁ, ଅଦା ଲେସୁନ୍ କୁଟି କରିଦେମି। ଏ ବଦମାସି, ତାର ବଦମାସି। ଫ୍ରିଜ୍ ଯଦି ତୁମେ ଖୁଲିଛ ନା, ତ ଇଏ ପୁରା ଆସିକରି ଖାଲି ଫ୍ରିଜ୍ ଭିତରେ ବରେବ। ଥଣ୍ଡା ଲାଗୁଛେ ନା, ତାକେ ଭଲ୍ ଲାଗୁଛେ। ଏବେ ଖାଲି ଥଣ୍ଡା ଦରକାର। ଚାଲ୍ ପଟୁ, ଚାଲ୍, ଚାଲ୍, ଚାଲ୍। ଖାପି ଦିଅ, ଖାପି ଦିଅ। ଖାଲି ବଦମାସି ମାନଙ୍କର ରହ, ଏମାନଙ୍କୁ ଦଉଛେଁ ଟିକେ ରହ ଫ୍ରେଣ୍ଡସ୍। ଅଧା ଅଧରା ଛାନିଛେଁ, ଆଉ ଏଟା ଅଧା ଅଛେ ତାଲି ଛାନବାର୍ ଲାଗି। ଏଟା ପକେଇଛେଁ। ଚିକେନ୍ ପକୋଡ଼ାଟା ପୁରା ମସ୍ତ ହେଇଛେ। ଆଉ ଭିଡ଼ିଓଟା ମୋର୍ ଏତ୍କି ଥିଲା, କେନ୍ତା ଲାଗଲା ଯେ କହେବେ। ରହୁଛେ, ଜୁହାର, ଜୟ ମା।